ସବକୁ ମୋର୍ ଜୁହାର। ଗୁଣି ଖାଇ ତ ସମସ୍ତେ ସାରିଥିବେନ, ଆମେ ବି ସାରିଦେଲୁନ। କେତେ ଲୋକର୍ ଥି ପ୍ରୋଗ୍ରାମ ହଉଥିବା, ଲେକିନ୍ ଫିର୍ ବି ଆଜ୍ ରାଏତ ସାରା ଯଦି ଚେତୁଛନ୍ ବେଲେ ବି ଗୁଟେ ରିକ୍ୱେଷ୍ଟ ରହେଲା, କାଲିକା ସକାଲର୍ 10 ବଜେନୁ 2-2:30 ବଜେ ତକ୍ ଆମେ ଆମର୍ ଦୁକାନ ବାହାରେ, ଯେନ୍ଟା କି ଅଛେ ଧନୁପାଲିନୁ ମାନେସର ରୋଡ ଥି ଗଲା ବେଲେ ଗୋପାଲଜୀ ମନ୍ଦିର ଜଷ୍ଟ ପାର କଲା ପରେ ରାଇଟ୍ ହ୍ୟାଣ୍ଡ ସାଇଡ୍ରେ SBI ର ଜଷ୍ଟ ଆଗରୁ। ତ ସମସ୍ତେ ବିଲକୁଲ ଆସୁନ୍ ଆମର୍ ଦୁକାନ ବାହାରକେ, ସେନ ଟିକେ ରଙ୍ଗ ମଖାମୁଖି ହେମା, ଥଣ୍ଡାର ବ୍ୟବସ୍ଥା କରାଯାଇଛେ, ସରବତର, ସରବତ ଟିକେ ପିମା, ଗାନା ଗୁନି ବଜା ହଉଥିବା, ଆପଣମାନେ ଆସବେ, ଭଲ୍ ଲାଗ୍ବା, ଟିକେ ନଚା ଡେଗା କର୍ମା, ବହୁତ ବଢ଼ିଆ ଲାଗ୍ବା। ଫ୍ୟାମିଲି ଫ୍ରେଣ୍ଡଲି ହେ, ଫ୍ୟାମିଲି ସାଙ୍ଗେ ବି ଆସିପାରବେ, ଆଉ ଜରୁର ଆସବେ। ଆପଣମାନଙ୍କର ଲାଗି ଆମର୍ ସାନ୍ ଦୁକାନଟା ସବୁବେଲେ ଖୁଲା ଅଛେ। ଆସୁନ୍, ସେନ ଥଣ୍ଡା ଟିକେ ପିମା, ଭେଟ୍ ଘାଟ୍ ହେମା, ବହୁତ ବଢ଼ିଆ ଲାଗ୍ବା। ଦୁନିଆ ଯାକର ଯେନ ଦିୱାଲୀ ଚାଲୁଛେ ଏଛେନି ଦୁନିଆ ସାରା ବେଲେ, ଆମେ ଭାରତରେ ଆମେ ପ୍ରାଉଡ ଫିଲ୍ କରବାର୍ କଥା କି ଯେ ହୋଲି ମନାମା। ତ ଆସୁନ୍, ଆପଣମାନଙ୍କର ୱେଟିଂରେ ରହେଲୁ। ଭୁଲବେ ନାଇଁ ହେ, ଜରୁର ଆଏବେ, କହି ଦଉଛେଁ। ନାହେଲେ ତାରପରେ ହଡ଼ବଡ଼େଇ କରି ଯେତେବେଲେ ଡାକବେ AC କାମ ଲାଗି, ନାହେଲେ ଆମେ ଟାଇମରେ ନାଇଁ ଯାଉଁ।